ଦେଖିକରି ଜାଣି ପାରୁଥିବେ ରୁଟି ଆମର କେତେ ନରମ ବନିଛେ, ତାର ସାଙ୍ଗେ ରୁଟି ବେଲୁନ ଭଳିଆ ବି ଫୁଲବା। ଇ ରୁଟିକେ ଦେଖିକରି ଆପଣ ମାନକେ ଲାଗୁଥିବା ଅଟାକେ ବେଲି କରି ବନା ହେଇଛେ, କିନ୍ତୁ ନାଇଁ। ଆଜି ମୁଇଁ ଅଟାକେ ନା ଚଟକିଛେ ନା ବେଲିଛେ, ବିନା ଅଟାକେ ଚଟକି କରି ଆଜି ମୁଇଁ ରୁଟି ବନାବାର ଆପଣକେ ବତାବି। ନମସ୍କାର, ମୁଇଁ ସଙ୍ଗୀତା, ମୋର ୟୁଟ୍ୟୁବ ଚ୍ୟାନେଲକେ ଆପଣ ସମସ୍ତକେ ବହୁତ ବହୁତ ସ୍ୱାଗତ। ଭିଡିଓ ଷ୍ଟାର୍ଟ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ ଆଉ ସାଇଡରେ ଥିବା ବେଲ ଆଇକନଟାକେ ପ୍ରେସ କରିଦେବେ ଆଉ ଭିଡିଓ ଭଲ ଲାଗବା ବେଲେ ଭିଡିଓକେ ଜରୁର ଲାଇକ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କରମା। ଇନେ ଦେଖି ପାରୁଥିବେ, ମୁଇଁ ଗୁଟେ ବାଉଲଟେ ନେଇଛେ। ବାଉଲରେ ମୁଇଁ 1 କପ୍ ମୁଇଁ ଇନେ ଗହମ ଅଟା ନଉଛେ। ଇନେ ମୁଇଁ ମେଜରିଂ କପରେ ମାପି କରି 1 କପ୍ ଅଟା ମୁଇଁ ନେଇଛେ। ଆପଣ କମ ଅଧିକା କରିପାରବେ ଅଟାର କ୍ୱାଣ୍ଟିଟି। ଇନେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି। ଆଉ ଯେନ୍ କପରେ ମୁଇଁ ଅଟାକେ ମାପି କରି ନେଇଥିଲି, ସେଇ ମେଜରିଂ କପରେ ମୁଇଁ 1 କପ୍ ଇନେ ପାଣି ନଉଛେ। କିନ୍ତୁ ପାଣିକେ ଆପଣ ଏକା ସାଙ୍ଗେ ନି ଦେବେ, ଅଧା କପ୍ ଦେବେ ଆଉ ଗୋଲେଇ ନେବେ ଭଲ ଭାବେ। ଗୋଲେଇ ସାରିଲା ପରେ ବାକି ପାଣି ଆପଣ ଏଡ୍ କରବେ। ଇନେ ବେଟର ଗାଢା ଲାଗୁଥିଲା, ତ ମୁଇଁ ବାକି ଯେନ୍ ଅଧା କପ୍ ପାଣି ରଖିଥିଲି, ସେ ଅଧା କପ୍ ପାଣିକେ ମୁଇଁ ଦେଇଦେଲି ଆଉ ଭଲ ଭାବେ ମୁଇଁ ଗୋଲେଇ ନଉଛେ। ଇନେ ଦେଖି ପାରୁଥିବେ, ଗୁଟେ ୱିସ୍କରଟେ ନେଇଛେ, ୱିସ୍କର ହେଲ୍ପରେ ମୁଇଁ ଭଲ ଭାବେ ତାକେ ଗୋଲେଇ ନଉଛେ। ୱିସ୍କରରେ ଯଦି ଆପଣ ଭଲ ଭାବେ ଫେଟବେ ନା, ସେଟା ବହୁତ ବଢିଆ ଭାବେ ସ୍ମୁଥ ବେଟରଟେ ରେଡି ହେସି। ଆଉ ଇନେ ମୁଇଁ ଅଧା କପ୍ ମୁଇଁ ପାଣି ଦେଇଥିଲି, କାଏଁଯେ କି ବେଟର ଗାଢା ଲାଗୁଥିଲା। ଆଉ ଇନେ 1 କପ୍ ଅଟାରେ 1.5 କପ୍ ପାଣି ଲାଗିଗଲା। ଆଉ ଇନେ ବେଟରକେ ଆପଣ ଯେତେ ବଢିଆ ଆପଣ ଫେଟବେ ନା, ଆମର ରୁଟି ସେତେ ବଢିଆ ଫୁଲବା। ତ ଇନେ ଦେଖି ପାରୁଥିବେ, ବେଟରର କନସିଷ୍ଟେନ୍ସି ମୁଇଁ କେତେ ରଖିଛେ। ଇତାନୁ ବେଶୀ ଗାଢା ନି କରବେ ନା ବେଶୀ ପତଲା ବି ନି କରବେ। ବେଟରକେ ଯଦି ଇତାନୁ ଗାଢା ରଖିଦେବେ ତ ରୁଟି ଆପଣଙ୍କର ଭଲ ଭାବେ ନି ଫୁଲେ, ଆଉ ଯଦି ପତଲା ରଖିଦେବେ ତ ସେଟା ଆପଣଙ୍କର ତାୱାରୁ ନି ଉଠେ। ତ ଆପଣ ବେଟରର କନସିଷ୍ଟେନ୍ସି ଆପଣ ଏତକି ରଖିଥିବେ, ଇତାନୁ ଆପଣ ପତଲା ନି କରବେ ନା ମୋଟା ନି କରବେ। ତ ଏବେ ଆମେ ଯିମା ଗ୍ୟାସ ଆଡକେ। ତ ଗ୍ୟାସରେ ମୁଇଁ ଗୁଟେ ତାୱାଟେ ବସେଇ ଦେଇଥିଲି, ସେଥିରେ ଗୋଟେ ଡ୍ରପ ମୁଇଁ ତେଲ ଦେଇଦେବି। ରିଫାଇନ ତେଲ ହଉ ୟା ତ ଆପଣ ସୋରଷ ତେଲ ବି ଦେଇପାରବେ। ଏବେ ଗୋଟେ ଟିସୁ ପେପର ହଉ ୟା ତ ଆପଣ କପଡ଼ାରେ ଆପଣ ଭଲ ଭାବେ ପୁଛିଦେବେ ତେଲଟାକେ। ଇନେ ଦେଖି ପାରୁଥିବେ ଯେନ୍ ଭଳିଆ ମୁଇଁ ପୁଛୁଛେ। ଥରେ ମାତ୍ର ତେଲ ଦେଇକରି ପୁଛିଦେବେ ହେଲେ ଯେତେ ଥର ଆପଣ ରୁଟି ବନାବେ, ସେତେ ଥର ଆପଣକେ ତେଲ ଦେବାର ଲାଗି ନି ପଡେ। ଏବେ 1.5 ଡୁଆ ମୁଇଁ ବେଟର ନେଇଯିବି, ତାୱାରେ ଦେଇଦେବି ଆଉ ତାକେ ରାଉଣ୍ଡ ସେପରେ ମୁଇଁ ଯେନ୍ତା କରୁଛେ ଭିଡିଓରେ, ଆପଣ ସେ ଭଳିଆ ଆପଣ କରିଦେବେ ଆଉ ତାକେ ରାଉଣ୍ଡ ସେପ ଦେଇଦେବେ ଆଉ ଟିକେ ପତଲା କରି କରି ଆପଣ ରୁଟିଟାକେ ବନେଇଥିବେ। ଆଉ ଯେତେବେଲେ ଯାଏ ଉପରଟା ଭଲ ଭାବେ ନି ଶୁଖିଛେ, ଆପଣ ତାକେ ନି ପଲଟାବେ। ଇନେ ଦେଖି ପାରୁଥିବେ, ଧୀରେ ଧୀରେ କରି ଆମର ଯେନ୍ ବେଟର ଅଛେ, ସେଟା ଭଲ ଭାବେ ଶୁଖି ଯାଉଛି। ଆଉ ମନେ ରଖବେ, ଯେତେବେଲେ ଆପଣ ଇ ରୁଟିଟାକେ ବନାବେ, ଗ୍ୟାସର ଫ୍ଲେମଟାକେ ଆପଣ ମିଡିୟମରେ ରଖିଥିବେ। ମିଡିୟମ ଫ୍ଲେମରେ ହିଁ ଆପଣ ଇ ରୁଟିଟାକେ ବନାବେ। ଇନେ ଦେଖି ପାରୁଥିବେ, ଭଲ ଭାବେ ତଲଟା ସିଝି ଗଲା ପରେ ମୁଇଁ ତାକେ ପଲଟେଇ ଦେଇଛେ। ଇନେ ଧୀରେ ଧୀରେ କରି ରୁଟିଟା ଫୁଲବାର ଲାଗି ଲାଗବା, ସେତେବେଲେ ଆପଣ ଏପଟ ସେପଟ କରି କରି ଆପଣ ରୁଟିଟାକେ ସେକି ନେବେ। ଇନେ ଦେଖି ପାରୁଥିବେ, ଧୀରେ ଧୀରେ କରି ମୁଇଁ କପଡ଼ାରେ ହଉ ୟା ତ ଆପଣ ଗୋଟେ ସ୍ପାଚୁଲା ନେଇଯିବେ, ସେଥିରେ ହାଲକା ହାଲକା ପ୍ରେସ କରବେ, ଦେଖବେ ରୁଟି ବହୁତ ବଢିଆ ଭାବେ ଫୁଲିଯିବା ବେଲୁନ ଭଳିଆ। ଇନେ ଦେଖି ପାରୁଥିବେ କେତେ ସୁନ୍ଦର ଫୁଲିଛି ଆଉ କଲର ବି ବହୁତ ବଢିଆ ଆସିଯାଇଛି। ତ ବିନା ଅଟା ଚଟକି କରି ଆପଣ ବି ରୁଟି ବନେଇ ପାରବେ ବହୁତ କମ ଟାଇମରେ, ମାତ୍ର 5 ମିନିଟ ଲାଗସି ବନାବାର ଲାଗି। ଇନେ ଦେଖି ପାରୁଥିବେ, ମୁଇଁ ସବୁ ରୁଟି ବନେଇ କରି ରେଡି କରିଦେଇଛେ ଆଉ କେତେ ସଫ୍ଟ ବନିଛେ ଆପଣ ଦେଖି ପାରୁଥିବେ। ଖାଇବାର ଲାଗି ବି ବହୁତ ସୁଆଦିଆ ଲାଗସି। ବେଲି କରି ରୁଟି ବନାବାର ଅପେକ୍ଷା ଇ ରୁଟି ବନାବାର ଅତି ସହଜ ଆଉ ବହୁତ କମ ଟାଇମ ବି ଲାଗସି ଆଉ ବହୁତ ଟେଷ୍ଟି ବି ଲାଗସି। ତ ଆପଣ ଥରେ ଜରୁର ଟ୍ରାଏ କରବେ ଆଉ ମତେ କମେଣ୍ଟରେ ଜରୁର ସେୟାର କରବେ କି ଆପଣଙ୍କର ରୁଟି କେନ୍ତା ହେଇଥିଲା। ଆଉ ସାଙ୍ଗମାନେ, ଆଜିର ମୋର ରେସିପି ଆପଣକେ କେନ୍ତା ଲାଗଲା, ମତେ କମେଣ୍ଟ ସେକ୍ସନରେ ଜରୁର ଜଣାବେ। ଆଉ ଆପଣ କେନ୍ ଜାଗାରୁ ଦେଖୁଛନ୍ ଭିଡିଓଟା, ମତେ ଜରୁର ଜଣାବେ କମେଣ୍ଟ ସେକ୍ସନରେ। ତ ଆଜି ରହିଲି, ଫେର ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.